ଆଜ୍ଞା, ଆମର୍ ନୂଆଖାଇ ବାସି ଜୁହାର। ତ ଦେଖନ୍, ସରକାର ତ କାଲି ପଇସା ପଠେଇଦେଲେ, କିନ୍ତୁ ଚାଷୀ ଭାଇମାନଙ୍କର ପାଖକେ ଏବେ ପତେ ପଇସା ନାଇଁ ଆସବା। ଆର୍ ସେ ଭିତରୁ ଦେଖନ୍, ଆଜିର୍ ଭିଡ଼ିଓରେ ମୁଇଁ ଆପଣଙ୍କୁ ଜଣାବି ଯେ ଇ CM କିଷାନର ଲିଷ୍ଟ ବି ଆପଣ ଚେକ୍ କରିପାରବେ ଆଜ୍ଞା। ତାର୍ ସଙ୍ଗେ ସଙ୍ଗେ ଆପଣମାନେ ପଇସା କେତେ ବଜେ ପଇସା ପାଇବେ, କେତେ ଟଙ୍କା ପାଇବେ, ସବୁ କିଛି ଗୁଟେ ଗୁଟେ କରି ଚଉଲ୍ ଧୁଇଲା ବାଗି ଧୁଇଦେମା ଆଜ୍ଞା। ଯେହେତୁ ଆଜି ହଉଛେ ବାସି, ଇ ବାସି ଟାଇମ୍ନେ ବି ବର୍ଷା ହଉଛେ, ବଣିଆ ବତର୍ ହେଇଛେ ଆଜ୍ଞା, ଉಣ್ଲବା ଲୋକମନକେ। ନିହାତି ଆପଣମାନଙ୍କର ଅଞ୍ଚଳରେ କେନ୍ କେନ୍ ଛାପ୍ ଯେ କହେବେ, ଆମର୍ ଆଡ଼େ ତ ମିଟୁ ଛାପ୍ ଚାଲିଛେ ଆଜ୍ଞା, ଯେନ୍ଟାକି ଆଜି ହଉଛେ ପବିତ୍ର ନୂଆଖାଇ ବାସି। ଆର୍ ଇ ଦିନରେ ଲୋକମାନେ ବହୁତ ପ୍ରକାର ଖୁସି ମନାସନ୍, ଗାଁ ଗହଲି ମାନେ ଘୁଡ଼କା ନାଚ୍ ଠାନୁ ଆରମ୍ଭ କରି ବିଭିନ୍ନ ପ୍ରକାର ନାଚ୍ ଆଜ୍ଞା। ସେ ଭିତରୁ ଆସନ୍ ଆମେ ଦେଖମା, ଇ ଯେନ୍ ଲିଷ୍ଟ ଆମେ କେନ୍ତା କରି ଚେକ୍ କର୍ମା, ସେ ବିଷୟରେ ତ କଥା ହେମା। ପଇସା କେତେ ବଜେ ଆସ୍ବା ଆଜ୍ଞା? ପଇସା ଯଦି ଆମେ ଆଲୋଚନା କର୍ମା, ତେବେ ତାହେଲେ ଆପଣ ଖାତା ଗୁଟକେ ବି ଲେଖିଥନ୍, ହେଲେ କେନ୍ ପିଛାର କୁଣାରେ ଗୁଟେ ଲେଖିଥନ୍ ଆଜ୍ଞା। ଏତ୍କି ମୁଇଁ ଗ୍ୟାରେଣ୍ଟି ଦେଇକରି କହୁଛେଁ ଆପଣକେ। ଆଜି 11:30 ବଜାନୁ ପଇସା ଆସ୍ବାଟା ଆରମ୍ଭ ହେବା ଆଜ୍ଞା, ଆର୍ ସନ୍ଧ୍ୟା 6 ବଜା ଭିତରେ ଚାଷୀ ଭାଇମାନଙ୍କର ଆକାଉଣ୍ଟକେ ସବୁ କ୍ରେଡିଟ୍ ହେଇଯିବା। ମନେ ରଖନ୍, କେତେ ବଜାନୁ? ଆଜି 11 ବଜାନୁ। ଯେହେତୁ ଆଜି ସୋମବାର, ତେଣୁକରି NEFT ମାଧ୍ୟମରେ ସରକାର ପଠେଇଛନ୍। NEFTରେ ପଇସା ଆସ୍ବା ଲାଗି ଆପଣକେ 24 ଘଣ୍ଟା ଟାଇମ୍ ଲାଗ୍ସି ଆଜ୍ଞା। କେତେ ଘଣ୍ଟା? ନା 24 ଘଣ୍ଟା ଲାଗ୍ସି ଆଜ୍ଞା। ତ ସେଥିଲାଗି କାଲି ସରକାର ପଠେଇଛନ୍, 24 ଘଣ୍ଟା ପୁରଲା ପରେ ଆପଣଙ୍କର ଆକାଉଣ୍ଟରେ ସବୁ ପଇସା ଆସିଯିବା। ଆଜି 11:30 ବଜାନୁ ସନ୍ଧ୍ୟା 6ଟା ଭିତରେ ଆପଣଙ୍କ ଆକାଉଣ୍ଟରେ ପଇସା କ୍ରେଡିଟ୍ ହେଇଯିବା। ଇ କଥା ଗୁଟେ ବିଶ୍ୱାସ ରଖିଥନ୍ ଆଜ୍ଞା। ପହଲା ଦେଖୁଥିଲେ ଟିକେ ଡେବ୍ରି ହାତେ ଟିକେ ଚ୍ୟାନେଲ୍ ଟିକେ ସବସ୍କ୍ରାଇବ୍ କରିଥନ୍। ହେତ୍କି କାମ ଗୁଟେ କରିଦେଇଥିବେ ବୋଲେ ମକେ ଭିଡ଼ିଓ ବନାବା ଲାଗି ବାସି ଦିନ ପୁରା ଉସତ ଲାଗ୍ସି ଆଜ୍ଞା। ଇ କଥା ଗୁଟେ ବିଶ୍ୱାସ ରଖିଥନ୍। ଶୁନ୍, ଆମେ କେନ୍ତା କରି ଚେକ୍ କର୍ମା। ଆମେ ଯେନ୍ କାଲିଆ ଯୋଜନାକେ ଚେଞ୍ଜ କରି CM କିଷାନ କରିଦେଇଛନ୍, ଆପଣଙ୍କର ଇ ଲିଙ୍କଟା ମୁଇଁ ଆମର୍ ଡିସ୍କ୍ରିପ୍ସନ୍ରେ ଦେଇଦେଇଛେଁ। ଆପଣ କାଏଁ କରବେ, ଇ ଯେନ୍ ଥ୍ରୀ ଡଟ୍ ଉପରେ ସିଲେକ୍ଟ କରବେ ଆଜ୍ଞା। ଇନେ ସିଲେକ୍ଟ କରି କରି ଆପଣ ଭୁଲରେ ବି ଡେସ୍କଟପ୍ ସାଇଟ୍ଟେ ନାଇଁ କରବେ। ଦେଖନ୍, ମୋରଟା ଡେସ୍କଟପ୍ ସାଇଟ୍ ଅଛି, ଏଇଟା ମୁଇଁ ଅଫ୍ କରିଦଉଛେ ଆଜ୍ଞା। ଇନେ ଅଫ୍ କରିଦେଲେ ଏନ୍ତା ହେଇଯିବା। ତାପରେ ଆଜ୍ଞା ଦେଖନ୍, ଆମେ କାଏଁ କର୍ମା, ଦେଖନ୍, ସ୍ଥିତି ଯାଞ୍ଚ କରନ୍ତୁ ବୋଲି ଆପଣଙ୍କର ଡେବ୍ରି ସାଇଟ୍ରେ ଗୋଟେ ଲେଖୁଛେ, ସ୍ଥିତି ଯାଞ୍ଚ କରନ୍ତୁ ବୋଲିକରି ଆଜ୍ଞା। ଇ ଜାଗାନେ ଆପଣ ଡେବ୍ରି ହାତେ ଟିକେ ଠଟେଇ ଦେବେ। ତାପରେ ଖେଲଟା ଦେଖବେ, ଶହେ ଶହେ ନେ ଖେଲ୍ ଆରମ୍ଭ ହେବା ଆଜ୍ଞା। ତାପରେ ଦେଖନ୍, ଇନେ ତଲକେ ଟିକେ ପଲେଇ ଆସବେ, ନାଇଁ ହେଲେ ଆପଣ ଗୁଟେ କାମ କର, ଆଉ ଟିକେ ବେକ୍ କରିଦେମା। ଏନ୍ତା କଲାକେ ବି ତ ନାଇଁ ହଉଛେ, ତ ଆମେ ଡେସ୍କଟପ୍ ସାଇଟ୍ ଆଉ ଟିକେ କରିଦେମା ଆଜ୍ଞା। ଏବେ ଆପଣମାନେ କାଏଁ କରବେ, ଦେଖନ୍, ଆପଣଙ୍କର ଗୋଟେ ଥ୍ରୀ ଡଟ୍ର ଗୋଟେ ଚିହ୍ନା ପଲେଇ ଆଉଛେ, ଇ ଯେନ୍ ଥ୍ରୀ ଡଟ୍ରେ ଆପଣମାନେ ସିଲେକ୍ଟ କରବେ ଆଜ୍ଞା। ଇନେ ଯେତେବେଲେ ଆପଣମାନେ ସିଲେକ୍ଟ କରୁଛନ୍, ଆପଣଙ୍କର ମୋବାଇଲରେ ଏଇ ଭଳିଆ ପଲେଇ ଆସବା, ଯେନ୍ଟାକି ଆପଣମାନେ ଦେଖିପାରୁଥିବେ। ଇନେ ଗୋଟେ ଅପସନ୍ ରହୁଛେ ଆଜ୍ଞା, ହିତାଧିକାରୀ ତାଲିକା, ଯେନ୍ଟାକି ଇ ଉପରେ ଆପଣମାନେ ସିଲେକ୍ଟ କରବେ ଆଜ୍ଞା। ମନେ ରଖନ୍, ହିତାଧିକାରୀ ତାଲିକାରେ ସିଲେକ୍ଟ କର୍ମା। ତାପରେ ଦେଖନ୍, ଆପଣକେ PM କିଷାନ ଦେଇଛେ, CM କିଷାନ ବି ଦେଇଛେ ଆଜ୍ଞା। ତ ଆମେ ଆପଣମାନେ କାଏଁ କରବେ, ଯେହେତୁ ସରକାର ଚେଞ୍ଜ କରିଛନ୍, ତାପରେ ଆପଣ କାଏଁ କରବେ ନା CM କିଷାନ ଉପରେ ଆପଣମାନେ ସିଲେକ୍ଟ କରବେ। ଇନେ ଯେତେବେଲେ କ୍ଲିକ୍ କରୁଛନ୍, ଆପଣଙ୍କର ଇ ଭଳିଆ ପଲେଇ ଆସବା ଆପଣଙ୍କର ମୋବାଇଲରେ ଆଜ୍ଞା। ତ ଆପଣ କାଣା କରବେ, ଦେଖନ୍, ଇନେ ଡିଷ୍ଟ୍ରିକ୍ଟ ସିଲେକ୍ଟ କରବେ ଆଜ୍ଞା। ଇନେ ମୁଇଁ ଦଉଛେଁ ଅନୁଗୁଳ ଡିଷ୍ଟ୍ରିକ୍ଟ ଗୁଟେ ସିଲେକ୍ଟ କରୁଛେଁ। ନାଇଁ, ନାଇଁ, ଅନୁଗୁଳ ନାଇଁ ଦେଇକରି ଅଲଗା ଜିଲ୍ଲା ବି ଦେଲେ ହେବା। ମତେ ଏବେ ମୋର୍ ନିଜର୍ ଜିଲ୍ଲା ବି ଦେଇକରି ଚେକ୍ କରିପାରବେ, ହେନ୍ତା ଆପଣ ସୁବିଧା ହିସାବେ କରିପାରବେ। ନାଇଁହେଲେ ଆମେ ଚାଲନ୍ ଅନୁଗୁଳ ଜିଲ୍ଲା ଗୁଟେ ଦେଇଦେମା, ଅନୁଗୁଳ ଦେଇ ଦଉଛେଁ। ତାପରେ ବ୍ଲକଟା ଦେବେ ଆଜ୍ଞା, ଅନୁଗୁଳ ବ୍ଲକ ଦେଇଦେଲି। ତାପରେ ମୁଇଁ ଡେମୋ ହିସାବେ ଆପଣଙ୍କୁ କହିଦଉଛେଁ, ଅତି ସହଜ, କୌଣସି ଅସୁବିଧା ନାଇଁ ନା। ତାପରେ ଆଜ୍ଞା ଭ୍ୟୁ ଉପରେ ଆପଣମାନେ ସିଲେକ୍ଟ କରବେ। ଭ୍ୟୁ ଉପରେ ଯେତେବେଲେ ସିଲେକ୍ଟ କରୁଛନ୍, ଆପଣକେ ଆଜ୍ଞା ଦେଖନ୍, ଇନେ ଯେନ୍ଟାକି ଲେଖା ହେଇଛେ ଡାଉନଲୋଡ୍ ଲେଖିଛେ ଆଜ୍ଞା, ଫାର୍ମର, ଯେନ୍ଟାକି ଯେନ୍ ମାନଙ୍କର ଜମି ବାଡ଼ି ଅଛେ ସେମାନଙ୍କରଟା ଇନେ ସିଲେକ୍ଟ କରବେ, ଆର୍ ଯେନ୍ ମାନେ ଭୂମିହୀନ ଅଛନ୍ ସେମାନେ ଇନେ ସିଲେକ୍ଟ କରବେ। ଇ ହିସାବେ ଆପଣମାନେ ସବୁ ଲିଷ୍ଟ ମାନେ ସବୁ ଗୁଟେ ଗୁଟେ କରି କାଢ଼ିଦେବେ। ମୁଇଁ ଜମିନେ ସିଲେକ୍ଟ କରିଦଉଛେଁ। ଚାଲନ୍ ଦେଖିଦେମା ଅନୁଗୁଳ ଜିଲ୍ଲାରେ କେତେ ଜଣ ଅଛନ୍। ଇ PDFଟା ଏନ୍ତା ଓପନ୍ ହେଇଯିବା। ଓପନ୍ ହେଇ ସାରଲା ପରେ ଦେଖନ୍, ଆପଣଙ୍କର ମୋବାଇଲରେ ଏଇ ଭଳିଆ ଇଣ୍ଟରଫେସ୍ଟା ପଲେଇ ଆସବା, ଯେନ୍ଟାକି ତାର PDFଟା କନଭର୍ଟରେ ଆପଣମାନକୁ ପଲେଇ ଆସବା ଆଜ୍ଞା। ଦେଖନ୍, ଆପଣଙ୍କର ନାଁ, ଗାଁ, ଆଡ୍ରେସ୍ ସବୁ ଡିଟେଲ୍ ଗୁଟା ଗୁଟା କରି ଆପଣମାନେ ସବୁ ଦେଖିବେ। ଏନ୍ତା ହିସାବେ ସବୁ ଦେଖି ଦେଖନ୍, ଇ ଲିଷ୍ଟ ମାନେ ଯେତ୍କି ଅଛେ ଆଜ୍ଞା, ଆପଣ ଇ ଲିଷ୍ଟରେ ଯଦି ନାଁ ଅଛେ ବୋଇଲେ କମ୍ପଲସରି ଆଜି ଆପଣମାନେ ପଇସା ପାଇବେ, ଆର୍ କୌଣସି ଟେନସନ୍ ନେବାକେ ନାଇଁ ନା। ଇ ହିସାବେ ନିଜେ ସବୁ ମୋବାଇଲରେ ସବୁ ଚେକ୍ କରିଦିଅନ୍, ଆରାମସେ ଆପଣ ସୁବିଧା ହିସାବେ ଆପଣ ନିଜେ ସବୁ ଜାଣିପାରବେ ଆଜ୍ଞା। ଦର୍ଶକ ବନ୍ଧୁ, ଆପଣମାନେ ସବୁ କିଛି ଜାଣିପାରିଥିବେ। ଯଦି କୌଣସି ଡାଉଟ୍ ଅଛେ, ନିହାତି କମେଣ୍ଟ ସେକ୍ସନରେ କମେଣ୍ଟ କରନ୍। ଆପଣଙ୍କର ଆନ୍ସର୍ ଦେଇ ନାଇଁ ପାରଲେ ବି ମୁଇଁ ପଢ଼ିକରି ଶାନ୍ତି ହଉଛେ ନା ଆଜ୍ଞା, ଦେଖି ଦେଖି କରି ବି ମୁଇଁ ଆପଣଙ୍କ ସେଇ ହିସାବେ ଗୁଟେ ଭିଡ଼ିଓ ନେଇକରି ଆସବି। ପହଲା କରି ଯଦି ଦେଖୁଥିବେ, ଚ୍ୟାନେଲ୍ ଟିକେ ସବସ୍କ୍ରାଇବ୍ କରେ, ବାସ୍ ହେତ୍କି କାମ ଟିକେ କରିଦଉଥିବେ ବୋଇଲେ ମତେ ବି ଭିଡ଼ିଓ ବନାବା ପୁରା ଛାଇନ୍ ଚଗଲା ବାଗି ଲାଗ୍ସି ଆଜ୍ଞା।